ଆଜ୍ଞା ନମସ୍କାର। ଇଟା ହଉଛେ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ବରଗଡ଼, ଯେତିକି କୋଟି କୋଟି ଲକ୍ଷ ଖର୍ଚ୍ଚ ହେଲେ ବି କୋଟି କୋଟି ଲକ୍ଷ ଲୋକ୍, ଯେତ୍କି ଲୋକ୍ ଯେ କେନ୍ସିଥି ଗଣନା କରିହେବା, ବହୁତ କୋଟି କୋଟି ଲୋକ୍ ଯେତି ଦେଖୁଛନ୍, ହେତି ଉପକୃତ ହଉଛନ୍ ଅଉର୍ ପ୍ରଶଂସା ବି କରୁଛନ୍ ଯେ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା କେତ୍କି ଭଲ୍ ହଉଛେ ଯେ। କିନ୍ତୁ ଏତ୍କି ବଡ଼୍ ଧନୁଯାତ୍ରାରେ ଆମେ ଟିକେ ଅନୁଭବ କରୁଛୁଁ ଯେ ମା ମାନକର୍ ଇଜ୍ଜତ ବଞ୍ଚାବାର୍ ଲାଗି ଯଦି ସରକାର କିଛି ବାଥରୁମ୍ ବଗେରା କି ପରିସ୍ରାଗାରର ଯଦି କିଛି ସୁବିଧା କରତେ ଯଦି ଭଲ୍ ହେତା। ଇଟା ହଉଛେ ମା ମାନଙ୍କର ଇଜ୍ଜତ। ମା ମାନଙ୍କର ଇଜ୍ଜତ ବଞ୍ଚାବାର୍ ଲାଗି ସରକାର କୋଟି କୋଟି ଟଙ୍କା ଦେଇଛନ୍ ସତ୍ ହେ, ହେଲେ ତାଙ୍କର୍ ଇଏ ଦାବବାର୍ ଲାଗି ଯଦି ପରିସ୍ରା ଜାଗା ନି, ଯଦି ପରିସ୍ରାଗାର ମାନେ ଖୁଲା ହେତା ବେଲେ ଭଲ୍ ହେତା। ଆର୍ ଇଥିର୍ ଲାଗି ଅନୁରୋଧ କରୁଛୁଁ ବରଗଡ଼ବାସୀ ଆଉର୍ ସରକାର ଆଉର୍ ଯେତେ ବି ଆମର୍ ଗଭର୍ନମେଣ୍ଟରୁ ସହାୟତା ଅଛେ, ଇଥିର୍ ଲାଗି କମ୍ ସେ କମ୍ ଜାଗା ଜାନି ଜାନି ପରିସ୍ରାଗାର ଖୁଲା ଯାଉ, ଯେନ୍ଟା ଇଜ୍ଜତ ଠାନୁ ବଡ଼ ଜିନିଷ୍ ମା ମାନଙ୍କର ଇଜ୍ଜତ ରହେବା। ଆର୍ ଇଟା ହେଲେ ଧନୁଯାତ୍ରାର ବହୁତ ମର୍ଯ୍ୟାଦା ହେବା ବୋଲିକିରି ଆମର୍ ଆଶା ଆର୍ ବିଶ୍ୱାସ। ସମସ୍ତଙ୍କୁ ବିନତି କରୁଛେଁ, ସରକାରକୁ ବିନତି କରୁଛେଁ, ତାର୍ ସାଙ୍ଗେ ବରଗଡ଼ବାସୀ ସବୁ ଲୋକଙ୍କୁ ଅନୁରୋଧ, ହାତ ଯୋଡ଼ି ଅନୁରୋଧ କରୁଛୁଁ ଯେ ଆସନ୍ତା ବର୍ଷ ଠାରୁ ଜାଗା ଜାଗା ଜାନିକିରି କିଛି ନାଇଁ ହେଲେ ବି ପରିସ୍ରାଗାରର ସୁବିଧା ହଉ ଆଉର୍ ମା ମାନଙ୍କର ଇଜ୍ଜତ ରହୁ, ଏତ୍କି ଆମର ଆଶା ଆର୍ ବିଶ୍ୱାସ। ଦେଖମା କାଣା ହଉଛେ, ଦେଖମା।